ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଗୁଟେ ମୋର୍ ନ୍ୟୁ ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଇଟା ଦେଖୁନ୍, ଇନ ମୁଇଁ ଗଧା ପାଧା ସାରିକିରି ପୂଜା ପାଠ କରିନେଇଥିଲି। ଆଉ ଟିଫିନ୍ରେ ହେଇଥିଲା ଚକଲି ପାପା, ଆଉ ଟିଫିନ୍ ପତର୍ ବି ଖାନା ପିନା ସରି ଯାଇଥିଲା। ତାର୍ ପରେ ଇନୁ ରନ୍ଧା ବଢ଼ା ଚାଲିଥିଲା ଏଟା। ଆଉ ଇନୁ ଦେଖୁନ୍, ମୁଇଁ ବାଇଗନ୍ ଚିଟକା ବନଉଛେଁ। ଆଉ ବାଇଗନ୍ ଚିଟକାରେ ମୁଇଁ କେନ୍ତା ବନାସି ଆପଣମାନଙ୍କୁ ବତାମି। ଆଉ ଇନୁ ଦେଖ, ଗ୍ରୀନ୍ ମଟର୍କେ ସିଝେଇ ନେଇଛେଁ କଞ୍ଚାଟା, ଆଉ ଆଲୁକେ, ଆଉ ଇନୁ ମୁଇଁ ନେଇଛେଁ ବାଇଗନ୍କେ ପୁଡ଼େଇ ଦେଇଛେଁ ଆଉ ଟମାଟର୍କେ। ଆଉ ଏଇଟା ଦେଖୁନ୍, ଗ୍ରୀନ୍ ମଟର୍, ଆଲୁ, ଟମାଟର୍ ଆଉ ବାଇଗନ୍କେ ଭଲ୍ କରି ଚକଟି ନେମା। ଆଉ ଇନୁ ଦେଇଦେମା ପିଆଜ୍, ଛୋଟ୍ ଛୋଟ୍ କରି କାଟି ଦେଇଛେଁ ପିଆଜ୍, ଆଉ ଧନିଆ ପତର୍ ଆଉ କଞ୍ଚା ମିର୍ଚା, ଆଉ ସବୁକେ ନେଇକିରି ଭଲ୍ କରି ମିକ୍ସ କରିଦେମା, ଚକଟି ଦେମା। ଆଉ ଏନ୍ତା ବନାଲେ ନା ବହୁତ ଟେଷ୍ଟ ଲାଗ୍ସି। ଆପଣମାନେ କେଭେ ନି ବନେଇ ବେଲେ ଥରେ ଟ୍ରାଏ କରବେ ଆଉ ବନାବେ, ଦେଖିବେ ବହୁତ ଭଲ୍ ଲାଗ୍ସି। ମତେ ତ ଭଲ୍ ଲାଗ୍ସି। ଇନୁ ଦେଖୁନ୍, ରେଡ଼ି ହେଇଥିଲା ବାଇଗନ୍ ଚିଟକା, ପୁରା ହେଲ୍ଦି ଆଣ୍ଡ ଟେଷ୍ଟି। ଆର୍ ତାର୍ ପରେ ଇନୁ ଦେଖୁନ୍, ମୁଇଁ ସେମି ତରକାରୀ ବନେଇଥିଲି, ଧନିଆ ଚଟନି, ଆଉ ଇନୁ ଦାଲି ହେଇଥିଲା, ଦାଲି ଭାତ। ଆଉ ଇଟା ପ୍ରିୟାଂଶୀ ଆର୍ ବାବୁକେ ଖାଇବାକେ ବି ଦେଇ ଦେଇଥିଲି ଗଧା ବୁଡ଼ା କରିକିରି। ଆର୍ ତାର୍ ପରେ ଇନୁ ଆମର୍ ବାବୁ ଟିକେ ମସ୍ତି କରୁଛେ, ଖେଲୁଛେ। ଦେଖୁନ୍, ଇନୁ ଲୁକା ଛୁପି ଖେଲୁଛେ। ଆଉ ଛୁଆମାନଙ୍କୁ ବି ଟିକେ ସବୁ କାମ୍ କରିକିରି ବି ଛୁଆମାନଙ୍କୁ ବି ଖେଲାବାର୍ ଟିକେ ହେସି। ଆଉ ତାର୍ ପରେ ଏଇଟା ଦେଖୁନ୍, ଖାନା ପିନା ସରିକିରି ଏଇଟା ସନ୍ଧ୍ୟା ଟାଇମ୍ରେ ମା ପୁଅ ଟିକେ ଖାଉଥିଲୁ। ହଜବେଣ୍ଡ ଆନିଥିଲେ ଛେନା ପୋଡ଼, ଆଉ ଏଇଟା ଟିକେ ଖାଉଥିଲୁ। ବାକି ଆମର୍ ବାବୁକେ ନା ବିଲକୁଲ ପସନ୍ଦ ନାଇଁ ସେ ମିଠା, ଆଉ ସେ ନାଇଁ ଖାଏ, ତାକେ ଖୁଆଲେ ବି ବିଲକୁଲ ନାଇଁ ଖାଏ। ଆଉ ହଜବେଣ୍ଡ ନାଇଁନ, ଡ୍ୟୁଟି ଯାଇଛନ୍, ଆଉ ପ୍ରିୟାଂଶୀ ବି ଯାଇଛି ଟ୍ୟୁସନ୍। ଆଉ ପ୍ରିୟାଂଶୀ ଟ୍ୟୁସନ୍ନୁ ଆଇଲେ ଖାଏସି। ଆଉ ଏନ୍ତା କରି ଖେଲାକୁଦା କରିକିରି ବାବୁକେ ଟିକେ ଖାନା ପିନା ବି କରିଦେଲୁ ମା ପୁଅ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ମୋ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରବାର୍ ତେଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଭିଡ଼ିଓ ଭଲ୍ ଲାଗଲେ ସେୟାର କରବି। ଆଉ ଏଇଟା ଟିକେ ଖାନା ପିନା କରିକିରି ଦେଖୁନ୍, ମା ପୁଅ ରେଡ଼ି ହେଇଗଲୁ ଆମେ ପ୍ରିୟାଂଶୀକେ ଟ୍ୟୁସନ୍ ଆନି ଯିବାର୍ ଲାଗି। ଆଉ ଏଇଟା ବାହାରଲୁ ଦେଖୁନ୍। ତାର୍ ଟାଇମ୍ ହେଇଯାଇଥିଲାନ, ଆଉ ଏଇଟା ଯାଉଛୁ ଆମେ। ଦେଖୁନ୍, ଆମର୍ ପାଖେ ନ ଏ। ଏଇଟା ଆମର୍ ବାବୁକେ ଦେଖୁନ୍, କେନ୍ତା ଚାଲି ଚାଲି ଆସୁଛେ ଯେ। ମୁଇଁ ଆଘେ ଆଘେ ଯାଉଛେଁ ଆର୍ ସେ ପଛେ ଅଛି। ଆମର୍ ପାଖେ ନ ଅଛି ଟିକେ, ଜଷ୍ଟ ଆର ଗଲିକେ ଗଲେ ତାର୍ ଟ୍ୟୁସନ୍ ସେଣ୍ଟର୍ ଏ। ଆଉ ଏଇଟା ଦେଖୁନ୍, ପହଞ୍ଚିକରି ତାର୍ ମାନେ ଆସି ବି ଯାଇଥିଲୁନ ଆମେ। ଆଉ ମୁଇଁ ତାର୍ ବେଗ୍ ବୁଗା ଧରିଛେଁ। ଆଉ ଇନ ଘରକେ ଆସିକିରି ଭାଇ ବୁହେଁର ଟିକେ ମସ୍ତି ଦେଖୁନ୍। ଇନୁ ଖାଉଛନ୍ ଲଡୁ। ଆଉ ଏନ୍ତାନ ଦୁଇଟା ଛୁଆ ଥିଲେ। ଆଉ ତାର୍ ପରେ ଏଇଟା ଦେଖୁନ୍, କେତେ ଏନ୍ଜୟ କରୁଛନ୍। ଆଉ ଏନ୍ତା ଖେଲାକୁଦା ନ ହିଁ ଚାଲସି। ଆଉ ଏତ୍କି ନ ଥିଲା ବ୍ଲଗ୍। ଜୟ ମା ସମଲେଇ।